ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବି। ବ୍ଲାଉଜ ପିସ୍ ୱାର୍କ ବି ମିଲବା। ଆଉ ଏଟା ମାତ୍ର 5500 ଟଙ୍କା। 5500 ଟଙ୍କା ମାତ୍ର। ଦେଖୁନ୍, ଆପଣ ମାନେ ବିନା ୱାର୍କରେ ବି ଏନ୍ତା ଡିଜାଇନ ନାଇଁ ପାନ୍ ପାଇ। ଧଡ଼ି କମ ବାଲା ଅଛେ, ପ୍ଲେନ୍ ବର୍ଡର, ମାତ୍ର 2900 ଟଙ୍କାରେ ପାଇବେ। 2900 ଟଙ୍କା। ବଡ଼ ହେଭି ଡିଜାଇନ ଏ ଦେଖୁନ୍। ହେଭି ଡିଜାଇନଟା ଏଟା କିଛି ନାଇଁ ହେଲା, 7500, 8000 ର ଶାଢ଼ୀ ଏ। ମାତ୍ର 7000। ମାତ୍ର 7000 ଟଙ୍କାରେ। ଦେଖୁନ୍ ଡିଜାଇନ, ମୁଇଁ ପାଖକୁ ଦେଖେଇ ଦଉଛେଁ, କେତେ ବଢ଼ିଆ ଡିଜାଇନ ଅଛେ। ଡବଲ ଷ୍ଟାର ସପ୍ଟା, ମାତ୍ର 7500। 7500 ଟଙ୍କା। ଷ୍ଟାଣ୍ଡାର୍ଡ ବର୍ଡର ବି ଅଛେ ଦେଖୁନ୍, କଲର କମ୍ବିନେସନ ବି ଦେଖୁନ୍। ତାର କଲର ଅପସନ। କଲର ଅପସନ ଏଟା। ଯେନ୍ଟା ନେବେ 7500 ଟଙ୍କା। 6500 ଟଙ୍କାରେ ଦେଖୁନ୍, ଡବଲ ଷ୍ଟାର ସପ୍ଟା ବ୍ଲାଉଜ ପିସ୍ ସାଙ୍ଗେ ପାଇଯିବେ। ଦେଖି ପାରୁଥିବେ, ବଢ଼ିଆ ଲାଗୁଛେ। ସମସ୍ତଙ୍କୁ ଜୁହାର। ଜୁହାର, ଜୟ ମା ସମଲେଇ। ସାଇରା ହ୍ୟାଣ୍ଡଲୁମ୍ କେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଦେଖୁନ୍, ଆଜିର ୱିକଲି କଲେକ୍ସନ, କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଆସିଛେ, ଆଉ କମ ଦାମରେ ବେଶୀ ଟିକେ ଆଜି ଶାଢ଼ୀ ଦେଖାମା। ପ୍ଲେନ୍ ବର୍ଡର ମାନେ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଆଜି ଦେଖା ହେବା। ଆଉ ଏନ୍ତା ବିନା ବ୍ଲାଉଜ ପିସ୍ ର ବି ଶାଢ଼ୀ ମାନେ ବଢ଼ିଆ ବଢ଼ିଆଟା ଦେଖା ହେବା। ବ୍ଲାଉଜ ପିସ୍ ୱାର୍କ ର କମ ରେଟ୍ ରେ ଆଜି ଷ୍ଟାଣ୍ଡାର୍ଡ ବର୍ଡର ବି ରେଟ୍ ମାନେ ବହୁତ କମ କମ ମିଲୁଛେ। ଆଉ ଯେନ୍ ମାନେ ବି ଅନଲାଇନ ଅର୍ଡର କରବେ, ଘିନି ନଉନ୍, ରେଟ୍ ମାନେ ଇହାଦେ ବହୁତ କମ ଅଛେ। ଆଉ ମାନେ ରେଟ୍ କମବାର ମାନେ ମୌକାଟା ଆପଣ ନାଇଁ ଇଟା କରୁନ୍, ଇହାଦେ ଅର୍ଡର ମାନେ କରିଦଉନ୍ ଅନଲାଇନ ଅର୍ଡର। ଆର୍ ରେଟ୍ ମାନେ ପୁରା ଫିକ୍ସଡ ହେ, ଯେନ୍ଟା ଦେଖା ହେବା ରେଟ୍ ମାନେ ପୁରା ଆମର କମ କମ କରି କରି ଛାଡ଼ମା ପୁରା, ଯେନ୍ଟା କି ମାନେ ସମସ୍ତେ ନେଇ ପାରବେ। ଏହା ବିହାଘରିଆ ଶାଢ଼ୀ ନେବେ ବୋଲେ ବହୁତ ଫାଇଦା ନ ରହେବେ, କାଏଁ କହିଲେ ରେଟ୍ ବହୁତ କମି ଯାଇଛେ। ଆଉ କଲେକ୍ସନ ଫୁଲ ଅଛେ ପୁରା। କଲେକ୍ସନ ବୋଲେ ପୁରା ଫୁଲ ଅଛେ, ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ବୋଲେ ନୂଆ ନୂଆ ମଡେଲ ମାନେ ଅଛେ। ତ ଚାଲୁନ୍ ଷ୍ଟାର୍ଟ କରମା କଲେକ୍ସନ ମାନେ। ଦେଖୁନ୍, ଏଟା ଫାର୍ଷ୍ଟ କଲେକ୍ସନ ଆମର। 2700 ଟଙ୍କା। 2700 ଟଙ୍କା ଏଟା। ବ୍ଲାଉଜ ପିସ୍ ନାଇଁ ଆସେ। ବ୍ଲାଉଜ ପିସ୍ ନାଇଁ ଆସେ ଏଟା। ଦେଖୁନ୍, ଦେଖୁନ୍, କଲେକ୍ସନ ଦେଖୁନ୍। ଦେଖୁନ୍, 2800 ଟଙ୍କା। 2800। ମାତ୍ର। କେତେ ବଢ଼ିଆ ଲାଗୁଛେ ଦେଖୁନ୍, 2800 ଟଙ୍କାରେ ମିଲିଯିବା ଏଟା। ଦେଖି ପାରୁଥିବେ, ବ୍ଲାଉଜ ପିସ୍ ମାନେ ନାଇଁ ଆସେ ଇନୁ। ଆର୍ 3000 ଭିତରର ଶାଢ଼ୀରେ ଶିପିଂ କଷ୍ଟ ଏକ୍ସଟ୍ରା ଲାଗବା, ଶିପିଂ ଚାର୍ଜଟା ଏକ୍ସଟ୍ରା ଲାଗସି। ଦେଖୁନ୍, 2800 ଟଙ୍କା। 2800 ଏଟା। ଦେଖୁନ୍, 2800 ଟଙ୍କା। 2800। ଷ୍ଟାର ଶାଢ଼ୀ ହେ, 2800 ଟଙ୍କାରେ ମିଲିଯିବା। ଦେଖୁନ୍, 2800 ଟଙ୍କା। 2800, କଲରଫୁଲ ପୁରା ଶାଢ଼ୀଟେ ଦେଖୁନ୍। 2800, ଆଞ୍ଚଲ ମାନେ ସବୁ ସେମ୍ ଆସବା। 2800। 2800, ଦେଖୁନ୍, ଏଟା ବି ଷ୍ଟାର କାମ ହେଇଛେ ଏନ୍ତା, 2800 ଟଙ୍କାରେ ମିଲିଯିବା। ଦେଖୁନ୍, ଦେଖୁନ୍। 2800 ଟଙ୍କା। 2800। 3D pattern ର ଶାଢ଼ୀ। 3D pattern ଆର୍ ଶାଢ଼ୀ ବହୁତ ବଢ଼ିଆ ଅଛେ ଦେଖୁନ୍, କପଡ଼ା ମାନେ ବି ବହୁତ ବଢ଼ିଆ ବେଷ୍ଟ ଆସବା ଏଟା। ଦେଖୁନ୍। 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 2800 ଟଙ୍କା। 2800 ଟଙ୍କା ଏଟା ବି। ଯେନ୍ ମାନେ ବି ଅନଲାଇନ ଅର୍ଡର କରବେ, ସ୍କ୍ରିନଶଟ ନେଇଯାଉନ୍ ଆଉ ଅର୍ଡର କରୁନ୍। ପେମେଣ୍ଟ ଆଡ୍ରେସ ଦେଇଦେଲେ କୋରିୟର ରେ ପଠେଇ 3000 ଟଙ୍କା। ଏଟା 3000 ଟଙ୍କା। ଦେଖୁନ୍, ପର୍ପଲ କଲର ରେ ବହୁତ ବଢ଼ିଆ ଡିଜାଇନଟେ ଅଛେ ଏଟା। ଦେଖି ପାରୁଥିବେ, ମାତ୍ର 3000 ଟଙ୍କାରେ ମିଲିଯିବା ଏଟା। ଦେଖୁନ୍। ଦେଖୁନ୍। 3000 ଟଙ୍କା। 3000। ଦେଖୁନ୍, କଲେକ୍ସନ ମାନେ କେନ୍ତା ଲାଗୁଛେ ଯେ, 3000। ଦେଖୁନ୍। ଦେଖୁନ୍, ଡବଲ ବର୍ଡର। 3000 ଟଙ୍କା। 3000 ଟଙ୍କା। ଦେଖୁନ୍, କେତେ ବଢ଼ିଆ ବଢ଼ିଆ କଲର ମାନେ ଅଛେ ଦେଖୁନ୍, ମାତ୍ର 3000 ଟଙ୍କାରେ ଦେଖି ପାରୁଥିବେ। 3000 ଟଙ୍କା। 3000। କଲର କମ୍ବିନେସନ ଦେଖୁନ୍, ମଷ୍ଟର୍ଡ ୟେଲୋ କଲର ରେ ଅଛେ, ମାତ୍ର 3000 ଟଙ୍କାରେ ପାଇଯିବେ ଦେଖୁନ୍ ଶାଢ଼ୀଟା। ତ ଆମର ମାନେ ଘରକେ ଯଦି ଭିଜିଟ କରବାର କେ ଚାହୁଁଛନ୍, ଆମର ସାଇରା ହ୍ୟାଣ୍ଡଲୁମ୍, ସାଇରା ହ୍ୟାଣ୍ଡଲୁମଟା ଅଛେ ରେମଣ୍ଡା, ରେମଣ୍ଡା ଅଛେ ବରଗଡ଼ ଡିଷ୍ଟ୍ରିକ୍ଟ ରେ। ଯେନ୍ ମାନେ ନାଇଁ ଜାନି, ଆମକୁ ଫୋନ କରୁନ୍, ଆମେ ରାସ୍ତାଟା ବତେଇ ଦେମୁ, ବରଗଡ଼ ଯିବାର ନାଇଁ ପଡ଼େ। କେନ୍ ଆଡୁ ଆସବେ, ଆପଣଙ୍କୁ ଭଲ୍ ରାସ୍ତା ମାନେ ସର୍ଟ ପଡ଼ବା, ଆମେ ବତେଇ ଦେମୁ, ଫୁଲ ଗାଇଡ କରମୁ। ଘରକେ ଯଦି ଆସବାର କେ ଚାହୁଁଛନ୍, ଆଉ ଯେନ୍ ମାନେ ରେମଣ୍ଡା ଦେଖିଛନ୍, ଆସୁଛନ୍, ୟୁକୋ ବ୍ୟାଙ୍କ କେ ପଲେଇ ଆସବେ, ୟୁକୋ ବ୍ୟାଙ୍କ ରୁ ଘରକେ ରାସ୍ତାଟା ଦେଖେଇ ଦଉଛୁ। ଆଉ ଗାୟତ୍ରୀ ମନ୍ଦିର ସାମନାରେ ହିଁ ଘରଟା ଅଛେ, ଆପଣ ମାନେ ରାସ୍ତାଟା ଦେଖି ଦଉନ୍, ଘରଟା ବି ଦେଖି ଦଉନ୍। ଦେଖୁନ୍, ସାଇରା ହ୍ୟାଣ୍ଡଲୁମ୍ କେ ଯିବାର୍ ଲାଗି ଏଟା ୟୁକୋ ବ୍ୟାଙ୍କ ହେ। ୟୁକୋ ବ୍ୟାଙ୍କ ଦେଖୁନ୍, ବୋର୍ଡ ଅଛେ, ଏଟା ୟୁକୋ ବ୍ୟାଙ୍କ, ଏଟା ୟେଲୋ କଲର ଦେଖୁନ୍, ୟୁକୋ ବ୍ୟାଙ୍କ ଏଟା। ଆଉ ଇଟା ଏନ୍ତା ରାସ୍ତାଟେ ଯାଇଛେ ଦେଖୁନ୍, ଇ ଭିତର ଗଲି ରାସ୍ତାରେ ଯିବେ, ଏଟା ଏନ୍ତା ବାଉଣ୍ଡ୍ରିଟେ ଯାଇଛେ ଦେଖୁନ୍, ଇ ତଲି ରାସ୍ତାରେ ଯିବେ, ଫୋର ହ୍ୱିଲର ବି ଆରାମସେ ଯିବା ବାଟକେ। ଆଉ ଇନୁ ଗାୟତ୍ରୀ ମନ୍ଦିର ସାମନାରେ ହିଁ ଘରଟା ଅଛେ, ଚାଲୁନ୍ ଦେଖମା ରାସ୍ତାଟା। ଇଟା ରାସ୍ତା ହେ ସାଇରା ହ୍ୟାଣ୍ଡଲୁମ୍ ଦେଖୁନ୍, ଆଉ ଇଟା ୟେଲୋ କଲରଟା ୟୁକୋ ବ୍ୟାଙ୍କ ହେ ଦେଖୁନ୍। ଦେଖୁନ୍, ଇ ରାସ୍ତାରେ ପୁରା ସିଧା ଯିବେ, ଆଉ ଭିତରକେ 100ରୁ 150 ମିଟର ଅଛେ। ଆଉ ଆପଣମାନେ ପୁରା ସିଧା ଆସବେ, ରାସ୍ତାଟା ଭଲସେ ଦେଖୁଥୁନ୍। ଆଘେ ଏନ୍ତା ବି ବ୍ୟାନର ମାନେ ଲାଗିଥିବା ଦେଖୁନ୍, ଆମରଟା ପୁରା ଭିତରକେ ଅଛେ, ଗାୟତ୍ରୀ ମନ୍ଦିର ସାମନା ସବୁବେଲେ ସୋର କରବେ। ଆଉ ଦେଖୁନ୍, ଆମରଟା ପୁରା ଲାଷ୍ଟକେ ଅଛେ, ଭିତରକେ ଅଛେ, ଗାୟତ୍ରୀ ମନ୍ଦିର ସାମନାରେ। ଦେଖୁନ୍, ଆଗକେ ଗୁଟେ ବ୍ୟାନର ଦିଶଲାନ ଦେଖୁନ୍, ସେଟା ସାଇରା ହ୍ୟାଣ୍ଡଲୁମ୍ର ଗୁଟେ ବ୍ୟାନର ଦିଶବା, 50 ମିଟର ଆଗକେ ଅଛେ ବୋଲି। ସେ ବ୍ୟାନର ଡେଗଲେ ଘରଟା ଦିଶି ଯାଏସି। ଦେଖୁନ୍, ସେଇଟା ଘରଟେ ଦେଖୁନ୍, ପର୍ପଲ କଲରର ଗୁଟେ ଘରଟେ ଅଛେ, ସେଟା ହିଁ ସାଇରା ହ୍ୟାଣ୍ଡଲୁମ୍ ବ୍ୟାନର ଦିଆ ହେଇଛେ, ଦେଖବେ ଆଉ ପଢ଼ବେ ପୁରା। ଦେଖୁନ୍, ଇଟା ସାଇରା ହ୍ୟାଣ୍ଡଲୁମ୍ ହେ। ଆଉ ଇଟା ଗାୟତ୍ରୀ ମନ୍ଦିର ଦେଖୁନ୍, ସାମନାରେ ହିଁ ଅଛେ, ପୁରା ଫ୍ରଣ୍ଟରେ। ଦେଖୁନ୍, ଗାୟତ୍ରୀ ମନ୍ଦିର ସାମନାରେ ପୁରା ସାଇରା ହ୍ୟାଣ୍ଡଲୁମ୍। ଆଉ ଆମର ଯଦି ଗେଟ୍ ଦିଆ ଥିବା, ଆପଣମାନେ କଲ୍ ବି କରିପାରବେ, ନମ୍ବର ଦିଆ ହେଇଛେ। ଦେଖୁନ୍, ଥାନ ଶାଢ଼ୀ ମାନେ ଦେଖମା, ପ୍ଲେନ୍ ବର୍ଡର ଶାଢ଼ୀ ମାନେ, ବଢ଼ିଆ ବଢ଼ିଆ କଲେକ୍ସନ ଗୁଡ଼ାକ। ବ୍ଲାଉଜ ପିସ୍ ବି ମିଲିଯିବା। ବ୍ଲାଉଜ ପିସ୍ ବି ମିଲିଯିବା, ଦେଖୁନ୍। ମାତ୍ର 2900 ଟଙ୍କା। 2900 ଟଙ୍କାରେ ଦେଖୁନ୍, ଆଉ ଶିପିଂ ଚାର୍ଜ ଏକ୍ସଟ୍ରା ପଡ଼ବା। 3000 ଭିତରର ଶାଢ଼ୀ। ଦେଖୁନ୍, 2900, 3000 ଭିତରର ଶାଢ଼ୀ ମାନେ ଶିପିଂ ଚାର୍ଜଟା ଏକ୍ସଟ୍ରା ପଡ଼ବା। ଦେଖୁନ୍, 2900 ଟଙ୍କାରେ କେନ୍ତା କେନ୍ତା ଶାଢ଼ୀ ଦେଖୁନ୍। ଏନ୍ତା ଶାଢ଼ୀ ଆପଣ ମାନେ ଖୁଜି ଆସନ୍, 2900ରେ ନାଇଁ ମିଲେ। ଦେଖୁନ୍, ଧଡ଼ି କମ୍ ବାଲା ଅଛେ, ପ୍ଲେନ୍ ବର୍ଡର, ମାତ୍ର 2900 ଟଙ୍କାରେ ପାଇବେ। 2900 ଟଙ୍କା। ଦେଖୁନ୍, 2900 ଟଙ୍କା। ଦେଖୁନ୍, ଇ ଅଫରର ଲାଭ ଉଠାଉନ୍। ଆର୍ ରେଟ୍ ମାନେ ଫିକ୍ସଡ, ଯେହେତୁ ମାନେ ରେଟ୍ ଆମେ କାଟି କାଟି କରି ଦଉଛୁଁ, ଇହାଦେ ଟିକେ ଡାଉନ୍ ଅଛେ ବୋଲି। ଦେଖୁନ୍, 2900 ଦେଖିପାରୁଥିବେ। 2900। 2900। ଦେଖୁନ୍, ବଢ଼ିଆ ବଢ଼ିଆ ଶାଢ଼ୀ ଗୁଡ଼ାକ ଅଛେ 2900 ଟଙ୍କାରେ, ଦେଖିପାରୁଥିବେ। ଦେଖୁନ୍। 2900। 2900। ଦେଖୁନ୍, ଗମଲା ଡିଜାଇନ ଅଛେ ଶାଢ଼ୀ। ଦେଖୁନ୍, ମାତ୍ର 2900 ଟଙ୍କାରେ ଅଛେ। ଦେଖୁନ୍। ଦେଖୁନ୍। 2900 ଟଙ୍କା। 2900 ଟଙ୍କା। 3000। 3000 ଟଙ୍କା। ଦେଖୁନ୍, ପୁରା ନୂଆ ନୂଆ କଲର କମ୍ବିନେସନରେ ଅଛେ। ଦେଖୁନ୍। 3000। 3000। ଦେଖୁନ୍, ଶଙ୍ଖ ଡିଜାଇନ ଏଟା, ତାର ଆଉ ଗୁଟେ କଲର ଅଛେ। Colour option. 3000 ଟଙ୍କା। ଦେଖିପାରୁଥିବେ, ମାତ୍ର 3000। ଏଟା ଗୁଟେ ଦେଖୁନ୍, ବଢ଼ିଆ ଡିଜାଇନଟେ ଅଛେ। 3300 ଟଙ୍କା। ଏଟା 3300 ଟଙ୍କାରେ ମିଲବା। ଦେଖୁନ୍, ପୁରା ବହୁତ ବଢ଼ିଆ ଡିଜାଇନଟେ ଅଛେ ଏଟା। ଦେଖୁନ୍, କଲର କମ୍ବିନେସନ ବି ଦେଖୁନ୍, ବ୍ଲାଉଜ ପିସ୍ ମାନେ ତ ସବୁଥିରେ ଆସିଯିବା। ଏଟା 3300 ଟଙ୍କା। ଏଟା ଗୁଟେ ଦେଖୁନ୍, ପୁରା ୟୁନିକ୍ କଲରଟିଆ ଦେଖୁନ୍। 3500 ଟଙ୍କା। 3500 ଟଙ୍କା। ଦେଖୁନ୍, ପୁରା ୟୁନିକ୍ କଲରଟି। ଏଇ କଲର କମ୍ବିନେସନରେ ଆପଣମାନେ ନାଇଁ ପାନ୍। ଦେଖୁନ୍, କେତେ ବଢ଼ିଆ କଲର କମ୍ବିନେସନରେ ଅଛେ। ଦେଖୁନ୍, ଦେଖିପାରୁଥିବେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। 3500 ଟଙ୍କା। ଏଟା ଗୁଟେ ଦେଖୁନ୍ ଅଛେ ବଢ଼ିଆ ଡିଜାଇନଟେ, ବକ୍ସ ପ୍ୟାଟର୍ନରେ, ମାତ୍ର 3500 ଟଙ୍କା ମିଲବା। ଦେଖୁନ୍, ଦେଖୁନ୍, ଏଟା ତାର ଆଞ୍ଚଲ କିଛି ଏନ୍ତା ଆସବା, ଦେଖିପାରୁଥିବେ। ଅନଲାଇନ ଅର୍ଡର ମାନେ ହେଇପାରବା, ଆପଣମାନେ ଅନଲାଇନ ଅର୍ଡର ବି କରିପାରବେ। ଅଲ୍ ଇଣ୍ଡିଆ ଡେଲିଭରି ଆଭେଲେବଲ ଅଛେ, ଆଗରୁ ପେମେଣ୍ଟ ଦେବାର ପଡ଼ସି। ଆର୍ COD ଯଦି ନେବେ, ଏକ୍ସଟ୍ରା ଚାର୍ଜ ଲାଗ୍ସି, ସେଟା ମାନେ ଫୋନ କଲେ କଥା ହେବା। ଦେଖୁନ୍, 3700 ଟଙ୍କା। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ଦେଖିପାରୁଥିବେ। କଲର ଅପସନ ମାନେ ଏଟା। କଲର ଅପସନ ମାନେ ଅଛେ। ଯେନ୍ଟା ନେବେ 3700। 3700 ଟଙ୍କା। ଦେଖୁନ୍, ତିନଟା କଲରରେ ଆଭେଲେବଲ ଅଛେ, ମାତ୍ର 3700 ଟଙ୍କା। ଏଟା ଗୁଟେ ଅଛେ ଦେଖୁନ୍। 3800। 3800 ଟଙ୍କା, କଫି କଲରରେ ବେଷ୍ଟ କଲେକ୍ସନଟେ ଅଛେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଡିଜାଇନଟା, ଦେଖିପାରୁଥିବେ। ଦେଖୁନ୍, କେନ୍ତା ଲାଗୁଛେ ଡିଜାଇନ। ଦେଖୁନ୍, ମାତ୍ର 3800 ଟଙ୍କା। ଦେଖୁନ୍, ସେମ୍ ଟାଇପର ଡିଜାଇନ, ଟିକେ ଟିକେ ଡିଜାଇନ ଡିଫରେନ୍ସ ଅଛେ। ଆଞ୍ଚଲ ସେମ୍ ବାହାରବା, ଡିଜାଇନର ଟିକେ ଡିଫରେନ୍ସ ଅଛେ। ରେଟ୍ କାଣା? 3800 ଟଙ୍କା। 3800, ସେମ୍ ରେଟ୍, ଦୁଇଟା ସେମ୍ ରେଟ୍, 3800 ଟଙ୍କା। ଦେଖୁନ୍, ଷ୍ଟାର ସପ୍ଟା କାମରେ ଅଛେ, ପ୍ଲେନ୍ ବର୍ଡର, ନବକୁଠି ଡିଜାଇନ ଏଟା ଦେଖୁନ୍, ନବକୁଠି ଡିଜାଇନରେ ଅଛେ। ଷ୍ଟାର ଆଞ୍ଚଲ ବି ପାଇବେ। ଷ୍ଟାର ଆଞ୍ଚଲ ବି ପାଇବେ, ବ୍ଲାଉଜ ପିସ୍ ବି ପାଇଯିବେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ଷ୍ଟାର ମାଛ ଡିଜାଇନ ଅଛେ ଧଡ଼ିରେ। ଦେଖିପାରୁଥିବେ କେତେ ବଢ଼ିଆ ଲାଗୁଛେ। 4500 ଟଙ୍କା। ଦେଖୁନ୍, ତାର ଆହୁରି ବି ଏନ୍ତା ଷ୍ଟାର ବାଲା ମାନେ ଅଛେ। ଦେଖୁନ୍, ଏଟା ଗୁଟେ ଅଛେ ଡିଜାଇନ। କୋଣାର୍କ। କୋଣାର୍କ ଡିଜାଇନ ଏଟା। ଦେଖୁନ୍। ଏଟା ବି ଷ୍ଟାର ଆଞ୍ଚଲ। ଷ୍ଟାର ଆଞ୍ଚଲ ଆସବା ଏଟା ବି। ବର୍ଡର ବି ଷ୍ଟାର। କ୍ୟା ରେଟ୍ ଏଟା? ଏଟା ବି 4500। 4500 ଟଙ୍କା ଏଟା ବି। ଦେଖୁନ୍, ବଢ଼ିଆ ଲାଗୁଛେ, ଦେଖିପାରୁଥିବେ। ଆଉ ଏତାର ତିନଟା କଲର ଅପସନ। ଏତାର ତିନଟା କଲର ଅପସନ ଅଛେ ଆମର ପାଖେ। ହେଇ 4500 ଟଙ୍କା ପଡ଼ବା ଯେନ୍ଟା ନେବେ। ଯେନ୍ଟା ନେବେ 4500। 4500 ଟଙ୍କା ପଡ଼ବା ଯେନ୍ଟା ନେବେ। ଦେଖୁନ୍। କପଡ଼ା କ୍ୱାଲିଟି ବି ହେନ୍ତା ଅଛେ। କପଡ଼ା ବି କ୍ୱାଲିଟି ବହୁତ ବଢ଼ିଆ ଅଛେ ଏତାର। ତିନଟା କଲର ଅପସନ ଏତା। ତିନଟା କଲର ଅପସନ ଅଛେ। ଯେନ୍ଟା ନେବେ 4500 ଟଙ୍କା। 4500 ଯେନ୍ଟା ନେବେ। ଦେଖୁନ୍ ଡିଜାଇନ କେନ୍ତା ଲାଗୁଛେ, ଡିଜାଇନଟା ଦେଖୁନ୍ ବହୁତ ବଢ଼ିଆ ଅଛେ। ଦେଖୁନ୍, ଏଟା ଗୁଟେ ଅଛେ ପ୍ଲେନ୍ ବର୍ଡର, କେତେ ସାଇନିଂ କଲର କମ୍ବିନେସନରେ ଦେଖୁନ୍, କପଡ଼ା ବି ବେଷ୍ଟ ଆସବା। କପଡ଼ା ବୋଲି ତାର ବହୁତ ବଢ଼ିଆ କପଡ଼ା ଦେଖୁନ୍। 3200 ଟଙ୍କା ଏଟା। 3200 ଟଙ୍କା ଏଟା। ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଦେଖିପାରୁଥିବେ ଡିଜାଇନଟା। ଦେଖୁନ୍, ପ୍ଲେନ୍ ବର୍ଡର ଆଜି ବେଷ୍ଟ କଲେକ୍ସନ ମାନେ ଦେଖାଇଛେ, ଅନଲାଇନ ବି ଅର୍ଡର ହେଇପାରବା, ଦେଖିପାରୁଥିବେ। ଦେଖୁନ୍, ଧଡ଼ି ବାଲାଟା ଆମେ କେତେଟା ବି ଦେଖିଦେମା। ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲାଟା। 4500 ଟଙ୍କା। 4500 ଟଙ୍କା। ଦେଖିପାରୁଥିବେ, କଲେକ୍ସନ ତ ଭରପୁର ଅଛେ। ଏଟା 4500, ଆମେ ଯେନ୍ଟା ଯେନ୍ତା ଦେଖଉଛୁ ନୂଆ କଲେକ୍ସନ ଆସିଛେ, ତାନୁ କମ୍ ଦାମର ବି ବ୍ଲାଉଜ ପିସ୍ ବାଲା ଅଛେ। ଆପଣ ଘରକେ ଭିଜିଟ କରୁନ୍, ସେଟା ମାନେ ଦେଖିପାରବେ। ଅନଲାଇନ ଅର୍ଡର ଭିଡିଓରେ ଯେତ୍କି ଦେଖା ହଉଛେ ସେଟା ମାନେ ହେଇପାରବା। 4700। ଏଟା 4700 ଟଙ୍କା। ଦେଖୁନ୍ କେନ୍ତା କାମ ହେଇଛେ ଦେଖୁନ୍। 5500। 5500, ବକ୍ସ ପ୍ୟାଟର୍ନ ଏଟା ଅଛେ ଦେଖୁନ୍। ବଢ଼ିଆ କଲେକ୍ସନଟେ ଏଇଟା ଦେଖୁନ୍, ପୁରା ଲୁଭେଇ ହେଇଯିବେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ, ପୁରା ୟୁନିକ୍ ଡିଜାଇନଟେ ଦେଖୁନ୍। 5500 ଟଙ୍କାରେ ଏଇଟା ମିଲବା। ଦେଖୁନ୍। 5500। 5500। ପାଟ ବର୍ଡରରେ ଅଛେ ଶାଢ଼ୀଟା, ବହୁତ ବଢ଼ିଆ ଲାଗୁଛେ। ଏଟା ତାର ଆଁଚଲ କିଛି ଏନ୍ତା ପ୍ରକାର ଆସବା। ଆର୍ ବଡିର କାମଟା ଦେଖୁନ୍, କିଛି ଏନ୍ତା ଆସବା, ଦେଖି ପାରୁଥିବେ। ଏତାର ତିନିଟା କଲର। ଏତାର ତିନିଟା କଲର ଅଛେ ଆମର ପାଖେ। ଦେଖ, ରାମା ଗ୍ରୀନ। ରାମା ଗ୍ରୀନ କଲର ଏଟା। ଆଁଚଲ ମାନେ ସେମ୍ ଆସବା, ସବୁ ଗୁଟେ ଆଁଚଲେ। ଆଉ ଗୁଟେ ପିଙ୍କ। Pink colour. ସବୁ ଆଁଚଲ ତିନିଟା ସେମ୍ ଆସବା। ଆର୍ ରେଟ୍ ବି ସମାନ ହେ, 5500। ମାଛ ଶାଢ଼ୀ ଏଟା। 5500। 5500। ଷ୍ଟାଣ୍ଡାର୍ଡ ବର୍ଡରରେ ଅଛେ, 5500 ଟଙ୍କା। ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା, ଦେଖି ପାରୁଥିବେ। ଏତାର ଆଉ ଗୁଟେ କଲର ଅଛେ, ଦେଖୁନ୍। 5500। 5500, ରାମା ଗ୍ରୀନ କଲର ଆଉ ବ୍ଲୁ ଧଡ଼ିଆ, ଆଁଚଲ ପୁରା ସେମ୍ ଆସବା। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଶାଢ଼ୀଟା। 5500। 5500 ଏଟା ବି। ଦେଖୁନ୍, ମଜୁର ଡିଜାଇନରେ ବକ୍ସ ପ୍ୟାଟର୍ନ କାମ ହେଇଛେ। ଏଟା ଗୁଟେ ଦେଖୁନ୍। 5500। 5500 ଏଟା। ବଢ଼ିଆ ଲାଗୁଛେ ଏଇ ଶାଢ଼ୀଟା ବି। ଏଟା ତାର ଆଁଚଲ କିଛି ଏନ୍ତା ପ୍ରକାର ଆସବା। ଦେଖୁନ୍, ଆଉ ବଡିର କାମ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ, ଦେଖି ପାରୁଥିବେ, ବହୁତ ବଢ଼ିଆ କାମରେ ହେଇଛେ। ଦେଖୁନ୍। 5700। 5700। ସବୁନ ବ୍ଲାଉଜ ପିସ୍ ମାନେ। ବ୍ଲାଉଜ ପିସ୍ ମାନେ ସବୁ ଶାଢ଼ୀରେ ଆସବା। ଦେଖୁନ୍, ଦେଖୁନ୍, 5700 ଟଙ୍କା ଏଟା। ଦେଖି ପାରୁଥିବେ କେତେ ବଢ଼ିଆ ଲାଗୁଛେ ଯେ। ବ୍ଲାଉଜ ପିସ୍ ୱାର୍କର ବଢ଼ିଆ ବଢ଼ିଆ କଲେକ୍ସନ ମାନେ ଦେଖମା, ଆଉ ବହୁତ ବଢ଼ିଆ ରେଟ୍, ଆପଣ ମାନେ ବିଲିଭ ବି କରି ନା ପାରନ୍, ଏନ୍ତା ରେଟ୍‌ରେ ମିଲବା। ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡରରେ ବି ଅଛେ, ଆଉ କଲର କମ୍ବିନେସନ ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ। ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବି। ବ୍ଲାଉଜ ପିସ୍ ୱାର୍କ ବି ମିଲବା। ଆଉ ଏଟା ମାତ୍ର 5500 ଟଙ୍କା। 5500 ଟଙ୍କା ମାତ୍ର। ଦେଖୁନ୍, ଆପଣ ମାନେ ବିନା ୱାର୍କରେ ବି ଏନ୍ତା ଡିଜାଇନ ନାଇଁ ପାନ୍ 5500ରେ। ଆମେ ବ୍ଲାଉଜ ପିସ୍ ୱାର୍କ ସାଙ୍ଗେ ଦଉଛୁଁ। ଦେଖୁନ୍, ଏଟା 5500 ଟଙ୍କା। ତାର କଲର ଅପସନ। ତାର କଲର ଅପସନ ବି ଅଛେ, ଦେଖୁନ୍। ଯେନ୍ଟା ନେବେ 5500। ଯେନ୍ଟା ନେବେ 5500 ଟଙ୍କା। ଦେଖୁନ୍, ଏଟା ବି ଗୁଟେ ଅଛେ, ଏଟା ବି ବ୍ଲାଉଜ ପିସ୍ ୱାର୍କ ହେ, ସେମ୍ ଆଁଚଲ ବାହାରବା, ଏଟା ବି 5500। 5500 ଟଙ୍କା। ଦେଖୁନ୍। ଏଟା ଗୁଟେ ଅଛେ, ଦେଖୁନ୍, ଏଟା ମିଲନ ଡିଜାଇନ ଟିକେ ଅଛେ, ଆଉ ବ୍ଲାଉଜ ପିସ୍ ୱାର୍କ ଅଛେ। ଏଟା ଆସବା 6000 ଟଙ୍କା। ଏଟା 6000 ଟଙ୍କା ଆସବା ଏଟା। ବ୍ଲାଉଜ ପିସ୍ ୱାର୍କ ବି ମିଲିଯିବା। ବ୍ଲାଉଜ ପିସ୍ ୱାର୍କ ବି ଆସବା ଏଟା। ଦେଖୁନ୍, 6000 ଟଙ୍କାରେ ମିଲିଯିବା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଶାଢ଼ୀ, ଦେଖୁନ୍। ଦେଖୁନ୍। ମାଛ ବର୍ଡର। ଏଟା ମାଛ ବର୍ଡରରେ ଆସବା। ଷ୍ଟାଣ୍ଡାର୍ଡ ବର୍ଡର, 6000 ଟଙ୍କା ମାତ୍ର। 6000 ଟଙ୍କାରେ ମିଲିଯିବା ଏଟା। ଦେଖୁନ୍, କପଡ଼ା ବହୁତ ବଢ଼ିଆ ଆସବା ଏତାର। ଦେଖୁନ୍, ମ୍ୟାଚିଂ ଡିଜାଇନ ଆଁଚଲ ଆସବା। ଏଟା ତାର ବଡିର କାମ ଛୋଟ ଛୋଟ ପ୍ରିଣ୍ଟରେ ଅଛେ, ବଢ଼ିଆ ଲାଗୁଛେ ଶାଢ଼ୀଟା। ଦେଖି ପାରୁଥିବେ କେନ୍ତା କାମ ହେଇଛେ ଯେ। ଦେଖୁନ୍। 6000 ଟଙ୍କା। 6000 ଟଙ୍କା ଏଟା ଦେଖୁନ୍। Standard border. Standard border ଆଉ ବର୍ଡର କାମ ଦେଖୁନ୍, କିଛି ନାଇଁ ହେଲା 7000ର ଷ୍ଟାଣ୍ଡାର୍ଡ ବର୍ଡର 6000 ଟଙ୍କାରେ ମିଲବା ଏଟା। ରେଟ୍ ମାନେ ସବୁ କମି କମି ଯାଇଛେ, ଯେନ୍ଟା 7000 ସେଟା ଏଛାନ୍ 6000 ଟଙ୍କା। 6000 ଟଙ୍କା ଦେଖୁନ୍। 1000 ଟଙ୍କା ପୁରା କମି ଯାଇଛେ। 6000 ଟଙ୍କାରେ ମିଲିଯିବା ଏଟା ଦେଖୁନ୍। ଏଟା ଗୁଟେ କଲର, ବେଷ୍ଟ କଲରଟେ ଅଛେ ଦେଖୁନ୍, ପୁରା ୟୁନିକ୍। 6200 ଟଙ୍କା ଏଟା। ଏଟା 6200। ଦେଖୁନ୍। ଦେଖି ପାରୁଥିବେ କେତେ ବଢ଼ିଆ ଲାଗୁଛେ ଯେ ଶାଢ଼ୀଟା। ଏଟା ବଡିର କାମ ଦେଖୁନ୍, ଦେଖୁନ୍ ଡିଜାଇନ ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ। 6000 ଟଙ୍କା। 6000 ଟଙ୍କାରେ ମିଲବା। ଆର୍ ତଲର ଶାଢ଼ୀଟା ଆମେ ମିଷ୍ଟେକରେ 6200 କହିଦେଇଛୁଁ, ସେଟା ବି 6000 ଟଙ୍କା। ଯେନ୍ଟା ସିମେଣ୍ଟ କଲରର ଅଛେ, ଏଟା ବି 6000 ଟଙ୍କା। ଦେଖୁନ୍। ଦେଖୁନ୍, ଡିଜାଇନ ମାନେ ଦେଖୁନ୍, ମାତ୍ର 6000 ଟଙ୍କାରେ ମିଲବା ଏଟା। କେତେ ବଢ଼ିଆ ଡିଜାଇନ ହେଇଛେ ଦେଖୁନ୍। 5800। ଏଟା 5800, ନବକୁଠି। ଦେଖୁନ୍, କଲର କମ୍ବିନେସନ ବି ଦେଖୁନ୍, ମାତ୍ର 5800 ଟଙ୍କାରେ ପାଇବେ ଏଟା। ଦେଖି ପାରୁଥିବେ, ଷ୍ଟାଣ୍ଡାର୍ଡ ବର୍ଡରରେ ମିଲବା ଏଟା। ଦେଖୁନ୍, ରେଡ୍ କଲରରେ ଅଛେ ଏଟା। ପକ୍ଷୀରାଜ ଶାଢ଼ୀ। ପକ୍ଷୀରାଜ ଡିଜାଇନ ଅଛେ ଦେଖୁନ୍ ଏଟା। 5800 ଟଙ୍କା। 5800। ଦେଖୁନ୍ କେନ୍ତା ଲାଗୁଛେ। ଆର୍ ରେଟ୍ ମାନେ ପୁରା ଫିକ୍ସଡ ଏଟା, ଏଥିରୁ ନାଇଁ କଟେ। ଆପଣ ମାନେ ଘରକେ ଆସଲା ବି ଆମେ ଏନ୍ତେ ହିଁ କାଟି କାଟି କରି ରେଟ୍ ଛାଡୁଛୁଁ। ଦେଖୁନ୍, ଆପଣ ମାନେ ବି ଟିକେ ଶସ୍ତା ପାଇବେ ବୋଲି। 5800। 5800। ଦେଖୁନ୍, ଡିଜାଇନ ମାନେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। 5800 ଟଙ୍କାରେ ଷ୍ଟାଣ୍ଡାର୍ଡ ବର୍ଡରର କେନ୍ତା କେନ୍ତା ଧଡ଼ି ମାନେ ଦେଖୁନ୍, ମାତ୍ର 5800 ଟଙ୍କା ଏଟା। ଦେଖୁନ୍। 5800। 5800 ଟଙ୍କା ଏଟା ବି। ଆଁଚଲ ସେମ୍ ଆସବା। ଦେଖୁନ୍। 6000। ଏଟା 6000 ଟଙ୍କା ଦେଖୁନ୍। ବଡି ଭିତରେ ଦେଖୁନ୍, ଏନ୍ତା ଜୀବଜନ୍ତୁର ଡିଜାଇନ ଅଛେ। ଆଁଚଲ ଦେଖୁନ୍। ଆଁଚଲ ବଢ଼ିଆ ଲାଗୁଛେ, ଆଁଚଲଟା ବି। 6000 ଟଙ୍କା ମାତ୍ର। ଦେଖୁନ୍। 6000। 6000 ଟଙ୍କା ଏଟା ବି। ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡରରେ ଶାଢ଼ୀଟା ଅଛେ, ବେଷ୍ଟ ଲାଗୁଛେ ଶାଢ଼ୀଟା। ଦେଖୁନ୍, ଦେଖି ପାରୁଥିବେ। ଏଟା ଗୁଟେ ଦେଖୁନ୍, ଇ ଶାଢ଼ୀଟା ଆମର ଗୁଟେ ଡିମାଣ୍ଡିଂ ଶାଢ଼ୀଟେ। 6500। 6500 ଟଙ୍କା। ଆଉ ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା। ଦେଖୁନ୍, ପୁରା ୟୁନିକ୍ ଡିଜାଇନରେ ଅଛେ ଶାଢ଼ୀଟା। ଏଟା ତାର ଆଁଚଲ କିଛି ଏନ୍ତା ଆସବା। ଏଟା ବଡିର କାମଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। 6500 ଟଙ୍କାରେ ମିଲିଯିବା। ଏଟା ଗୁଟେ ଦେଖୁନ୍, ମାନେ 10 ଇଞ୍ଚି ବର୍ଡର ଅଛେ, ଆଉ blouse piece work, unique colour କମ୍ବିନେସନଟେ ପୁରା ଦେଖୁନ୍। 6800। 6800 ଟଙ୍କା ଏଟା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, 6800 ଟଙ୍କାରେ ମିଲିଯିବା ଏଟା। ଦେଖୁନ୍, ଏଟା ଫୁଲ ବଡି ୱାର୍କଟା ଦେଖୁନ୍, 6800 ଟଙ୍କା ଏଟା, ଦେଖି ପାରୁଥିବେ। ଏଟା ଗୁଟେ ବ୍ଲାଉଜ ପିସ୍ ୱାର୍କରେ ଅଛେ ଦେଖୁନ୍। 6800। 6800 ଟଙ୍କା ଏଟା। ଦେଖୁନ୍, କେତେ ବଢ଼ିଆ କଲର କମ୍ବିନେସନରେ ଅଛେ ଦେଖୁନ୍ ଶାଢ଼ୀଟା। ଏ ସବୁ 7500 ଶାଢ଼ୀ ମାନେ 6800 ଟଙ୍କା ଇହାଦେ ଅଛେ, ବ୍ଲାଉଜ ପିସ୍ ୱାର୍କ ହେ। ଦେଖୁନ୍, ତାର ଆଉ ଗୁଟେ କଲର ଅପସନ୍ ଅଛେ ଆମର ପାଖେ। ଦେଖୁନ୍। 6800। 6800, ସେମ୍ ଆଁଚଲ, ସେମ୍ ବ୍ଲାଉଜ ପିସ୍ ୱାର୍କ ଆସବା ଏଟା, 6800 ଟଙ୍କାରେ ମିଲବା। ଏଟା ଗୁଟେ ଦେଖୁନ୍, ନୂଆ ଡିଜାଇନଟେ ଏଥର ଆସିଛେ ଦେଖୁନ୍। ଏଟା 7000 ଟଙ୍କା ଆସବା। ଏଟା 7000 ଟଙ୍କା ଆସବା, ବ୍ଲାଉଜ ପିସ୍ ୱାର୍କ ବି ଆସିଯିବା। ଦେଖୁନ୍, ଡିଜାଇନ ଦେଖୁନ୍, ପୁରା ବେଷ୍ଟ କଲେକ୍ସନଟେ ଏଟା ଦେଖୁନ୍। ଏଟା ତାର ଆଁଚଲ ଆଉ ବ୍ଲାଉଜ ପିସ୍ ୱାର୍କ ଏଟା ଦେଖୁନ୍, ପୁରା ହେଭି କଲେକ୍ସନଟେ ଦେଖୁନ୍। ମାତ୍ର 7000 ଟଙ୍କାରେ ମିଲିଯିବା ଏଟା, ହେଭି କଲେକ୍ସନଟେ, ପୁରା ନୂଆ ଡିଜାଇନଟେ ଦେଖୁନ୍। ଦେଖୁନ୍, ଏଟା ଗୁଟେ ୟୁନିକ୍ ଡିଜାଇନଟେ ବ୍ଲାଉଜ ପିସ୍ ୱାର୍କରେ ଆସିଛେ। 7200 ଟଙ୍କା। 7200 ଟଙ୍କା ମିଲବା ଏଟା ଦେଖୁନ୍। ଆଉ ବ୍ଲାଉଜ ପିସ୍ ୱାର୍କ ଅଛେ, ସାଇନିଂ କଲରରେ ଅଛେ ଏଟା। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଦେଖି ପାରୁଥିବେ। ଶାଢ଼ୀଟା ବେଷ୍ଟ ଲାଗବା ପିନ୍ଧଲେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ଦେଖୁନ୍, ଏନ୍ତା ସାଇନିଂ କଲର କମ୍ବିନେସନରେ ଅଛେ, କଫି କଲର। ଏଟା ଗୁଟେ ଅଛେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ। ଏଟା ବି ନୂଆ ଡିଜାଇନଟେ ଆସିଛେ, ଏଟା ନୂଆ କଲେକ୍ସନଟେ। ଏଟା ବି 7000 ଟଙ୍କା ଆସବା। 7000 ଟଙ୍କାରେ ମିଲବା ଏଟା ଦେଖୁନ୍। ନୂଆ ଡିଜାଇନଟେ ଏଟା ଆସିଛେ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବି ପାଇବେ ଏଟା। ଦେଖି ପାରୁଥିବେ, ପୁରା ନୂଆ କଲେକ୍ସନଟା, ନୂଆ ହେଭି ଡିଜାଇନଟେ ଏଟା, ବହୁତ ବଡ଼ ହେଭି ଡିଜାଇନ ଏ ଦେଖୁନ୍। ହେଭି ଡିଜାଇନଟା ଏଟା, କିଛି ନାଇଁ ହେଲା, 7500, 8000ର ଶାଢ଼ୀ ଏ। ମାତ୍ର 7000। ମାତ୍ର 7000 ଟଙ୍କାରେ। ଦେଖୁନ୍ ଡିଜାଇନ, ମୁଇଁ ପାଖକୁ ଦେଖେଇ ଦଉଛେଁ, କେତେ ବଢ଼ିଆ ଡିଜାଇନ ଅଛେ। 7200 ଟଙ୍କା। 7200। ମିଲନ ଡିଜାଇନ ଏଟା, 7200। ଦେଖି ପାରୁଥିବେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଶାଢ଼ୀ ମାନେ। ଦେଖୁନ୍, ଆପଣ ମାନେ ଭିଡିଓରେ ଜୁଡ଼ି ହେଇକରି ଥାଉନ୍, ଆଗକେ ମାନେ ଡବଲ ବର୍ଡର ଦେଖମା, ଡବଲ ବର୍ଡର ବି ଆମର ଦେଖବାର ଅଛେ। ଦେଖୁନ୍, 7500 ଟଙ୍କା। 7500, ଡାଲଖାଇ ଡିଜାଇନ ଏଟା, ୟୁନିକ୍ କଲରରେ ପୁରା ଅଛେ। ଏଟା ତାର ଆଁଚଲ, ଏଟା ବଡିର କାମଟା କିଛି ଏନ୍ତା ଆସବା। ଦେଖୁନ୍, ଦେଖି ପାରୁଥିବେ। ଏଟା ଗୁଟେ ଅଛେ ଦେଖୁନ୍, ମହୁଲ ବେଟା ଡିଜାଇନ। ମହୁଲ ବେଟା। ମହୁଲ ବେଟା ଡିଜାଇନ। ଏଟା ଆସବା 7000। ଏଟା 7000 ଟଙ୍କା ଆସବା ଦେଖୁନ୍। ଏଟା ତାର ଫୁଲ ବଡି ୱାର୍କଟା ଦେଖୁନ୍, ବଢ଼ିଆ ଲାଗୁଛେ ଶାଢ଼ୀଟା ଦେଖୁନ୍, କେତେ ବଢ଼ିଆ କାମରେ ଅଛେ ଦେଖୁନ୍। ଏଟା ଗୁଟେ କଫି କଲରରେ ଡିଜାଇନଟେ ଅଛେ ଦେଖୁନ୍। 7500। 7500 ଟଙ୍କାରେ ମିଲବା ଏଟା। ଦେଖୁନ୍ ଆଁଚଲ ଏଟା ତାର, ଆର ବଡିର କାମଟା ଦେଖୁନ୍, କିଛି ଏନ୍ତା ଆସବା, ଦେଖି ପାରୁଥିବେ କେତେ ବଢ଼ିଆ ଲାଗୁଛେ। ଏଟା ଗୁଟେ ତାଜମହଲ ଲାଲ କିଲ୍ଲା ଶାଢ଼ୀ ଏଟା ଦେଖୁନ୍। 7500। 7500, କେତେ ସାଇନିଂରେ ଅଛେ ଦେଖୁନ୍ ଏଟା। ବହୁତ ସାଇନିଂ କଲର କମ୍ବିନେସନ ହେ, ନୂଆ କଲର କମ୍ବିନେସନରେ ଅଛେ ଦେଖୁନ୍। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଶାଢ଼ୀଟା ଦେଖୁନ୍, ପୁରା ୟୁନିକ୍ ଡିଜାଇନଟେ। ଦେଖୁନ୍, ଡବଲ ବର୍ଡରର ଆମର କମ୍ କମ୍ ଦାମର କଲେକ୍ସନ। ଏଟା କେଁ ରେଟ୍ ଆସବା? ମାତ୍ର 5000 ଟଙ୍କା। 5000 ଟଙ୍କା ମାତ୍ର। ଦେଖୁନ୍ ଏଟା, ଦେଖି ପାରୁଥିବେ କେତେ ବଢ଼ିଆ ଲାଗୁଛେ। ଏତାର କଲର ମାନେ ଦେଖୁନ୍। 5000 ଟଙ୍କା। 5000। ଆଁଚଲ ମାନେ ସେମ୍ ଆସବା ଏଟା। ଦେଖି ପାରୁଥିବେ, 5000। 5.5 ବାଲା ଏଟା 5000 ଟଙ୍କା। 5.5 ବାଲା 5000 ଟଙ୍କାରେ ମିଲବା ଏଟା। ଦେଖୁନ୍। ଦେଖୁନ୍। ଯେନ୍ଟା ନେବେ 5000 ଟଙ୍କା। ଯେନ୍ଟା ନେବେ 5000। ଆଁଚଲ ମାନେ ସବୁ ସେମ୍ ଆସବା। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଡିଜାଇନ, ବହୁତଟେ ମଡେଲ ଆମର ପାଖେ ଅଛେ। 5000 ଟଙ୍କା ଏଟା ମାନେ ସବୁ ଆଁଚଲ ସବୁ ସେମ୍ ଆସବା। ଦେଖୁନ୍। ଦେଖୁନ୍। 5000 ଟଙ୍କା। 5000 ଟଙ୍କା। ଦେଖୁନ୍, କଲର କମ୍ବିନେସନ ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଦେଖୁନ୍। ଦେଖୁନ୍। Colour option. Colour option ଏଟା ତାର। ଯେନ୍ଟା ନେବେ ଯେନ୍ଟା ନେବେ 5000 ଲେଖା। ମାଛ ଧଡ଼ିର ବି ଆମେ ଦେଖମା ଆଜି କେତେଟା। ଦେଖୁନ୍। ଦେଖୁନ୍, 6500 ବାଲା 5500 ଟଙ୍କା। 6500 ବାଲାଟା 5500 ଟଙ୍କାରେ ମିଲବା ଦେଖୁନ୍। ଡବଲ ବର୍ଡର କୋଣାର୍କ ଡିଜାଇନରେ ବି ଅଛେ ଦେଖୁନ୍, ହେଭି ଡିଜାଇନ ଏ। ଦେଖିପାରୁଥିବେ ଡିଜାଇନ ଦେଖୁନ୍, ମାତ୍ର 5500 ଟଙ୍କାରେ ମିଲବା ଏ ଶାଢ଼ୀଟା। ଦେଖୁନ୍, ରାମା ଗ୍ରୀନ ବି କଫି ଧଡ଼ି ଅଛେ। ରାମା ଗ୍ରୀନରେ କଫି ଧଡ଼ି ବି ଅଛେ ଦେଖୁନ୍। କୋଣାର୍କ ଡିଜାଇନ, ସେମ୍ ଆଞ୍ଚଲ ଆସବା। ଏଟା ବି 5500 ଟଙ୍କା। ଦେଖୁନ୍, 5500। 5500 ଏଟା। ଦେଖୁନ୍, ଆହୁରି ବି ଡିଜାଇନ ମାନେ ଅଛେ, 5500। 5.5। ଯେନ୍ଟା ନେବେ 5500 ଲେଖା ଏଟା। ନବକୁଠି ଡିଜାଇନ, 5.5। ନବକୁଠି, 5500 ଏଟା ବି। ଆମର ଇ ଶାଢ଼ୀର ବହୁତ ଡିମାଣ୍ଡ ହେ, ଦେଖୁନ୍, ଏଟା ବି 5.5। ଏଟା ବି 5500, ଏଟା ଡିମାଣ୍ଡିଂ ଶାଢ଼ୀଟା ଆମର। ଆଞ୍ଚଲ ସବୁ ସମାନ ଆସବା। 5500। 5500 ଏଟା। ଦେଖୁନ୍, ବର୍ଡର କାମ ମାନେ ବି ବେଷ୍ଟ ଅଛେ ପୁରା। 5.5। 5500 ଏଟା ବି। ବହୁତଟେ କଲେକ୍ସନ ଆମର ପାଖେ ଅଛେ ଏଟା। 5500। 5500। ଦେଖୁନ୍, ଲାଇଟ୍ କଲରରେ ନବକୁଠି। 5.5। 5500। ଏଟା ଗୁଟେ ୟୁନିକ୍ କଲରଟେ ଅଛେ, ଦେଖୁନ୍, 5500 ଟଙ୍କା। 5.5। ସବୁ ସମାନ ରେଟ୍ ହେ, ଦେଖୁନ୍। ଏଟା ପୁରା ଅଫର ପ୍ରାଇସ୍ ହେ ଏଥିରୁ। 5.5। ଏଟା ପୁରା ଫିକ୍ସଡ ପ୍ରାଇସ୍ ମାନେ। ଦେଖୁନ୍, 5500। 5500। ଦେଖୁନ୍, ଏଟା ଗୁଟେ ତାଜମହଲ ଡିଜାଇନ ଅଛେ, ଏଟା ବି 5.5ରେ ମିଲବା। ଏଟା ବି 5.5, ଦେଖୁନ୍। ଦେଖୁନ୍। ଆମେ ଧଡ଼ି ସପ୍ତା, ଏଟା ଷ୍ଟାର ବର୍ଡର ମାନେ ଦେଖାମା, ଦେଖୁନ୍। ଧଡ଼ି ସପ୍ତା ଡିଜାଇନରେ ଦେଖୁନ୍, କଲେକ୍ସନ ମାନେ ଦେଖାମା। ବ୍ଲାଉଜ ପିସ୍ ମାନେ ସବୁ ନୂଆ ଆସିଯିବା। ବ୍ଲାଉଜ ପିସ୍ ମାନେ ଆସିଯିବା ଏଥିରେ। ଦେଖୁନ୍, ଆଞ୍ଚଲ ଦେଖୁନ୍। ଆଞ୍ଚଲ ଦେଖୁନ୍, ନର୍ତ୍ତକୀ ଡିଜାଇନର ଆଞ୍ଚଲ ମିଲବା। ଡବଲ ଷ୍ଟାର ସପ୍ତା। ଡବଲ ଷ୍ଟାର ସପ୍ତା ମାତ୍ର 7500। 7500 ଟଙ୍କା। ଷ୍ଟାଣ୍ଡାର୍ଡ ବର୍ଡର ବି ଅଛେ ଦେଖୁନ୍, କଲର କମ୍ବିନେସନ ବି ଦେଖୁନ୍। ତାର କଲର ଅପସନ। କଲର ଅପସନ ଏଟା। ଯେନ୍ଟା ନେବେ 7500। ଯେନ୍ଟା ନେବେ 7500। ଦେଖୁନ୍, କଲର କମ୍ବିନେସନ ଦେଖୁନ୍। 8500 ଟଙ୍କା। 8500। ଦେଖୁନ୍, ତିନ୍ ଲାଇନ ସପ୍ତା କାମ ଅଛେ, ଦେଖିପାରୁଥିବେ। 7800 ଟଙ୍କା। 7800 ଏଟା। ଷ୍ଟାର ସପ୍ତା ଅଛେ, ଷ୍ଟାଣ୍ଡାର୍ଡ ବର୍ଡରରେ। ଦେଖିପାରୁଥିବେ ଡିଜାଇନ କେତେ ବଢ଼ିଆ ଲାଗୁଛେ ଯେ। ଏଟା ସିଙ୍ଗଲ ଷ୍ଟାର ସପ୍ତା। ଦେଖୁନ୍, ସିଙ୍ଗଲ ଷ୍ଟାର ବି ଆମର 500 ଟଙ୍କା ପୁରା ଲେସ୍ ହେଇଛେ। କ୍ୟା ରେଟ୍ ଅଛେ? ଏଟା 7500 ଟଙ୍କା। 8000 ଟଙ୍କା ଥିଲା ପୁରା ସାବିତ୍ରୀ ଟାଇମରେ, ଏଟା 7500 ଇହାଦେ ଅଛେ। ଦେଖୁନ୍, ପୁରା ରେଟ୍ କମି ଯାଇଛେ। ଦେଖୁନ୍, 7500। ତାର ଆଉ ଗୁଟେ କଲର ଅପସନ। ତାର ଆଉ ଗୁଟେ କଲର ଅପସନ ଅଛେ, ଦେଖୁନ୍। ଯେନ୍ଟା ନେବେ 7500। ଯେନ୍ଟା ନେବେ 7500। ଦେଖୁନ୍, ସବୁ ଷ୍ଟାରରେ 500 ଲେଖା କମିଛେ। ଦେଖୁନ୍, ଏଟା ବି 9000 ଥିଲା, ଏବେ ଅଛେ 8500। 8500। ବିନା ୱାର୍କର। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ତାର ବି କଲର ଅପସନ। ତାର ବି କଲର ଅପସନ ଅଛେ। ଦେଖୁନ୍, ଏଟା କ୍ୟା ରେଟ୍ କହେଲେ କି 8500। 8500। ଦେଖୁନ୍, ଏଟା ଗୁଟେ ୱାର୍କ ବାଲା ଅଛେ, 10 ଇଞ୍ଚି ବର୍ଡରରେ ବ୍ଲାଉଜ ପିସ୍ ୱାର୍କ ବାଲା। କ୍ୟା ରେଟ୍ ଆସବା? 8200 ଟଙ୍କା। 8200 ଟଙ୍କାରେ ଦେଖୁନ୍, ଷ୍ଟାର ସପ୍ତା 10 ଇଞ୍ଚି ବର୍ଡରରେ ୱାର୍କ ବାଲା ମିଲି ଯାଉଛେ। ଆଉ ୱାର୍କ ବି ଦେଖୁନ୍, କେନ୍ତା ବଢ଼ିଆ ୱାର୍କ। କେତେ ବଢ଼ିଆ ୱାର୍କ ବି ଦେଇଛେ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। 8200 ଟଙ୍କାରେ ମିଲବା ଏଟା ଦେଖୁନ୍। ବେଷ୍ଟ ଅଛେ କଲେକ୍ସନ। ଲେମନ ଗ୍ରୀନ କଲରରେ ଅଛେ। ଏଟା 8600 ଟଙ୍କା। 8600 ଦେଖୁନ୍ ଏଟା। ଏନୁ ବି ବ୍ଲାଉଜ ପିସ୍ ୱାର୍କ ଆସବା। ଏନୁ ବି ବ୍ଲାଉଜ ପିସ୍ ୱାର୍କ। ଦେଖୁନ୍, ବେଷ୍ଟ ଲାଗୁଛେ କଲେକ୍ସନଟା। Blouse piece work. Blouse piece work. ଦେଖୁନ୍। 8600 ଟଙ୍କା। 8600 ଟଙ୍କା ଏଟା। ଦେଖୁନ୍, ଏଟା ୱାର୍କ ବାଲା ହେ, ବ୍ଲାଉଜ ପିସ୍ ୱାର୍କ ବାଲା। ଏତାର ରେଟଟା ଆମକୁ ମେସେଜ କରୁନ୍, ଆମେ ବତେଇ ଦେମା, ବେଷ୍ଟ ରେଟ୍ ପୁରା ଲାଗବା, ବଢ଼ିଆ ରେଟ୍ ଲାଗବା ଏଟା। ମେସେଜ କଲେ ରେଟଟା ବତେଇ ଦେମା, ଏତାର ପୁରା ହୋଲସେଲ ପ୍ରାଇସ୍ ଲାଗବା ଏଟା। ଦେଖୁନ୍। Blouse piece work. Blouse piece work. ଦେଖୁନ୍, ଏତାର ଆଉ ଗୁଟେ କଲର ଅପସନ ଆମର ପାଖେ ଅଛେ, ଦେଖିଦେମା। ଦେଖୁନ୍, ଆଉ ଗୁଟେ କଲର ଅପସନ। ରେଟଟା ମେସେଜ କରୁନ୍, ବତେଇ ଦେମା ଏତାରଟା, ୱାର୍କ ବାଲାର। ଦେଖୁନ୍, ଦେଖୁନ୍, ଏଟା ଗୁଟେ ଡିଜାଇନ ଅଛେ। 10,000 ବାଲା 9200 ଟଙ୍କା। 10,000 ବାଲାଟା 9200 ଟଙ୍କାରେ ମିଲବା, ହୋଲସେଲ ପ୍ରାଇସ୍ ପୁରା ଏଟା। ରେଟ୍ ପୁରା କମିଛେ ଏଟା, 9200, ନାହେଲେ ଏଟା 9700, 10,000 ଥିଲା ଏଟା। ଦେଖୁନ୍, ତାର ଆଉ ଗୁଟେ କଲରର ବି ଅଛେ। ଦେଖୁନ୍, ଟିକେ ଡିଜାଇନ ଅଛେ, କଲର ଅଲଗା ଅଛେ, ସେମ୍ ପ୍ୟାଟର୍ନର, ଏଟା ବି ସେମ୍ ରେଟ୍ ହେ, 9200 ଟଙ୍କା। ଏଟା 9000 ଟଙ୍କା। ଏଟା 9000 ଟଙ୍କାରେ ଟ୍ରିପଲ ଷ୍ଟାର ସପ୍ତା ଅଛେ। ଦେଖୁନ୍, ରୁଦ୍ରାକ୍ଷ ଷ୍ଟାର ସପ୍ତା। ଦେଖୁନ୍, ଏଟା ତାର ଆଁଚଲ କିଛି ଏନ୍ତା ପ୍ରକାର ଆସବା। ଆର ବଡିର କାମ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଶାଢ଼ୀଟା। ଦେଖୁନ୍, 9000 ଟଙ୍କାରେ ମିଲବା। 9200। 9200, ଟ୍ରିପଲ ଷ୍ଟାର ସପ୍ତାରେ ଅଛେ ଏଟା, ମାତ୍ର 9200 ଟଙ୍କାରେ ମିଲବା ଏଟା। ଦେଖୁନ୍, ଏଟା ତାର ଆଁଚଲଟା, ଏଟା ବଡିର ୱାର୍କଟା ଦେଖୁନ୍, କିଛି ଏନ୍ତା ଆସବା, 9200 ଟଙ୍କାରେ ମିଲବା। ଏଟା ନାପକେଲି ଡିଜାଇନ ଦେଖୁନ୍, ୱାର୍କ ବାଲାରେ ଅଛେ, ବ୍ଲାଉଜ ପିସ୍ ୱାର୍କ ବାଲାରେ। ଏଟା 11,000 ଥିଲା, ମାତ୍ର 10,000 ଟଙ୍କା। 11,000 ଥିଲା, ମାତ୍ର 10,000 ଟଙ୍କା ଇହାଦେ ଦେଖୁନ୍। Blouse piece work. Blouse piece work ଅଛେ। ନାବକେଲି ଶାଢ଼ୀ। ନାପକେଲି ଶାଢ଼ୀ, ଆମର ଡିମାଣ୍ଡିଂ କଲେକ୍ସନ ଏଟା, ବହୁତଟେ ମାନେ ଯାଇଛେ ସାବିତ୍ରୀ ଉଆଁସରେ ଏଇ ଶାଢ଼ୀଟା ଦେଖୁନ୍। ଏଟା ଗୋଟେ ହେଭି ଡିଜାଇନଟା ଦେଖୁନ୍, ପ୍ରିମିୟମ। 11,500 ବାଲା 10,600 ଟଙ୍କା। 10,600 ଟଙ୍କା। ବ୍ଲାଉଜ ପିସ୍ ୱାର୍କ ବି ଆସବା ଏଟା। ସବଟା ପୁରା ୟୁନିକ୍ ଡିଜାଇନ, ସବଟା କାମ ହେଇଛେ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଅଛେ। ଦେଖୁନ୍, ଫୁଲ ବଡି ୱାର୍କଟା ଏନ୍ତା କିଛି ଆସବା। ଦେଖୁନ୍। ଏଛେନ୍ ମିଲନ ସପ୍ତା ପଟ ମାନେ ଆମେ ଦେଖାମା। ମିଲନ ସପ୍ତା ପଟ ମାନେ ଦେଖାମା। ଦେଖୁନ୍, ଏନେ ବ୍ଲାଉଜ ପିସ୍ ନାଇଁ ଆସେ। ବ୍ଲାଉଜ ପିସ୍ ନାଇଁ ଆସେ ଏଟା। ଏଟା କାଁ ରେଟ୍ ହେବା? 6200 ଟଙ୍କା ମାତ୍ର। 6200 ଟଙ୍କା ମାତ୍ର। ଦେଖୁନ୍, ବ୍ଲାଉଜ ପିସ୍ ନାଇଁ ଆସେ ଏଥିରେ। ମିଲନ ସପ୍ତା ପରେ ଦେଖୁନ୍, 6200 ଟଙ୍କା। ଏଟା ଗୋଟେ ଷ୍ଟାଣ୍ଡାର୍ଡ ବର୍ଡରରେ ଅଛେ, ଦେଖୁନ୍। ଦେଖୁନ୍। ଇନୁ ବ୍ଲାଉଜ ପିସ୍ ହେବା କି ନାଇଁ? ଇନୁ ଭି ନା ଆସେ ବ୍ଲାଉଜ। ବ୍ଲାଉଜ ପିସ୍ ଇନୁ ଭି ନା ଆସେ। ଏଟା କାଁ ରେଟ୍ ହେବା? ଏଟା 6500 ଟଙ୍କା ଆସବା। 6500 ଟଙ୍କା ଏଟା ଦେଖୁନ୍। ବଢ଼ିଆ ଲାଗୁଛେ ଡିଜାଇନଟା। ଆମର ଥମ୍ବନେଲ ଶାଢ଼ୀ। ଆମର ଥମ୍ବନେଲ ଦିଆ ହେଇଛେ ଏ ଶାଢ଼ୀଟା। ଦେଖି ପାରୁଥିବେ କେତେ ବଢ଼ିଆ ଲାଗୁଛେ ଯେ। ଦେଖୁନ୍, ଏଥିରେ ବ୍ଲାଉଜ ପିସ୍ ଆସବା। ଏନ ବ୍ଲାଉଜ ପିସ୍ ଆସିଯିବା, ଷ୍ଟାର ସପ୍ତା। ଷ୍ଟାର ସପ୍ତାରେ ଅଛେ, ବ୍ଲାଉଜ ପିସ୍ ଆସିଯିବା ଏଥିରେ। କ୍ୟା ରେଟ୍ ଏଟା? ଏଟା ଭି 6500 ଟଙ୍କା। 6500 ଟଙ୍କାରେ ଦେଖୁନ୍, ଡବଲ ଷ୍ଟାର ସପ୍ତା ବ୍ଲାଉଜ ପିସ୍ ସାଙ୍ଗେ ପାଇଯିବେ। ଦେଖି ପାରୁଥିବେ, ବଢ଼ିଆ ଲାଗୁଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍ ଡିଜାଇନଟା। ଏଟା ଦେଖୁନ୍, ଗୁଟେ ୱାର୍କ ବାଲା, ବ୍ଲାଉଜ ପିସ୍ ୱାର୍କ ବାଲା ଏଟା। 7300 ଟଙ୍କା। 7300 ଟଙ୍କା ଏଟା ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ପାଇବେ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଦେଖି ପାରୁଥିବେ। ଦେଖୁନ୍। ଏନ ବ୍ଲାଉଜ ପିସ୍ ନାଇଁ ଆସେ। ଏନ ବ୍ଲାଉଜ ପିସ୍ ନାଇଁ ଆସେ। ଏଟା 9500 ବାଲା, 9500 ବାଲା 8500 ଟଙ୍କା। 9500 ବାଲାଟା 8500 ଟଙ୍କାରେ ମିଲବା ଏଟା, ପରି ଡିଜାଇନଟା, ବ୍ଲାଉଜ ପିସ୍ ନାଇଁ ଆସେ ଇନ। ଦେଖୁନ୍, ମିଲନ ଶାଢ଼ୀ ଏଟା ବି। ଦେଖି ପାରୁଥିବେ କେତେ ବଢ଼ିଆ ଲାଗୁଛେ ଯେ। ଦେଖୁନ୍। ଦେଖୁନ୍, ଷ୍ଟାର ସପ୍ତା, standard border, blouse piece work. Blouse piece work ବି ଆସିଯିବା। 10,000 ଟଙ୍କା ଆସବା। 10,000 ଟଙ୍କାରେ ମିଲବା ଏଟା। ଦେଖୁନ୍। Blouse piece work. ସବଟା ପୁରା ୟୁନିକ୍ ଡିଜାଇନ ହେଇଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଶାଢ଼ୀଟା, ଦେଖି ପାରୁଥିବେ। ଦେଖୁନ୍, ମିଲନ ସପ୍ତା ପର କର। ଦେଖୁନ୍। ଏଟା ରେଟ୍ ଶୋ ନାଇଁ ହୁଏ, ମେସେଜ କରୁନ୍, ବତେଇ ଦେମା। ଦେଖୁନ୍, ଏତାର ରେଟ୍ ଶୋ ନାଇଁ ହୁଏ, ମିଲନ ସପ୍ତା ପର ଶାଢ଼ୀ ମାନେ। ଆଉ ତାର ମେସେଜ କଲେ ଆମେ ରେଟ୍ଟା ବତେଇ ଦେମା। ଆଉ ପୁରା ହୋଲସେଲ ପ୍ରାଇସ୍ ଲାଗବା, ଏଟା ବି କମ୍ କମ୍ ଦାମ ହେଇଛେ, 1000-1500 ଲେଖା ଏଥିରେ କଟିଛେ, ଯେନ୍ ରେଟ୍ ମାନେ ଥିଲା। ଦେଖୁନ୍, ଆଞ୍ଚଲ ସେମ୍ ଆସବା ଏତାର। ଏତାର ମାନେ କେତେଟା ଭେରାଇଟି ଆମର ଦେଖେଇ ଦଉଛୁଁ। ଏଟା ସାତ କଲର ହାତୀରେ ଅଛେ, ଆଞ୍ଚଲ ମାନେ ସେମ୍ ଆସବା। ଦେଖୁନ୍, ଏଟା ଗୁଟେ ପୁରା ଆମର ହେଭି କଲେକ୍ସନଟେ, ମିଲନ ସପ୍ତା ପର। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଆଞ୍ଚଲରେ ବି ସପ୍ତା। ଦେଖୁନ୍, ଆଞ୍ଚଲରେ ବି ଏନ୍ତା ସପ୍ତା କାମ ପାଇବେ। ସେମ୍ ପୁରା ମ୍ୟାଚିଂ ତାମାନେ ଆଞ୍ଚଲଟା। ଦେଖୁନ୍, ସବୁଥିରେ ବ୍ଲାଉଜ ପିସ୍ ମାନେ ଆସବା। ଦେଖୁନ୍। ଏତାର ବି ଯୁଡ଼େ କଲର ଆମର ପାଖେ ଅଛେ। ଆଉ ରେଟ୍ ମାନେ ଶୋ ତ ନାଇଁ ହେବାର୍, ଆମକୁ ମେସେଜ କରୁନ୍, ରେଟ୍ ବତେଇ ଦେମା। ଦେଖୁନ୍, ଯୁଡ଼େ କଲର ଅପସନ୍ ଆମର ପାଖେ ଅଛେ ଏଇଟା। ଆଉ ଦୁଇଟା ସମାନ ରେଟ୍ ରହେ। ଏଟା ଗୁଟେ ଦେଖୁନ୍, ଗୁଟେ ନୂଆ ଡିଜାଇନଟେ, ମିଲନ ସପ୍ତା ପରର ଷ୍ଟାଣ୍ଡାର୍ଡ ବର୍ଡର। ଦେଖୁନ୍, ଏଟା ଗୁଟେ ୟୁନିକ୍ କଲର କମ୍ବିନେସନରେ ଅଛେ। ଦେଖୁନ୍, ମିଲନ ସପ୍ତା ପର କଲର କମ୍ବିନେସନ ତାର ଦେଖୁନ୍, ବଢ଼ିଆ ଲାଗୁଛେ କଲରଟା ତାର। ଇଟା ଇ ଶାଢ଼ୀ ମାନେ ଆଗରୁ ଦେଖା ହେଇଥିଲା, ହେଥିର୍ ତାର ଆଞ୍ଚଲ ମାନେ ନାଇଁ ଶୋ ହେବାର୍। ଆଗର ଭିଡିଓରେ ଆମର ଆଞ୍ଚଲ ମାନେ ଦେଖା ହେଇଛେ ଶାଢ଼ୀର। ଦେଖୁନ୍, ସବୁ ହେଭି ହେଭି କଲେକ୍ସନ ମାନେ, ଆଉ ଅନଲାଇନ ବି ଅର୍ଡର ହେଇପାରବା, ଘରକେ ଆସଲେ ବି ନେଇ ପାରବେ। ଆଉ ଇତାର ମାନେ କ୍ୱାଲିଟି ବହୁତ ବଢ଼ିଆ ଥିସି, ପ୍ରିମିୟମ କଲେକ୍ସନ, ରେଟ୍ ବି ଟିକେ ବେଶୀ ଥିସି। କେତେ ଲୋକ୍ ରେଟ୍ ପଚରାସନ୍, ରେଟ୍ ବହୁତ ହଉଛେ ବଲସନ୍, ଏଟା ବେଶୀ ରେଟ୍‌ର ହିଁ ଶାଢ଼ୀ ଏ। ଆପଣ ଯେନୁ ବି ଘିନୁନ୍, ଯେନ୍ ରେଟ୍ ଆମର୍ ନୁ ପାଇବେ, ଅଧିକା ରେଟ୍‌ରେ ପଛେ ପାଇବେ, କମ୍ ରେଟ୍ ନାଇଁ ପାନ୍। ଶାଢ଼ୀ ମାନେ ଟିକେ ଦାମ ପଡ଼ସି ମିଲନ ସପ୍ତା ପର ବେଲେ। ଆଉ ତାର କ୍ୱାଲିଟି ବି ଏନ୍ତା ମାନେ ବାହାରସି, ଭଲ୍ କ୍ୱାଲିଟି ଥିସି ଏତାର। ଦେଖୁନ୍, କେତେଟେ ମିଲନ ସପ୍ତା ପର ଅଛେ, ଘରେ ଆହୁରି ବି ଅଛେ। କଲର ଅପସନ୍ ଏଟା ଘରେ ଆହୁରି ବି ଅଛେ, ଘରକେ ଭିଜିଟ କରୁନ୍, ଦେଖିକରି ନେଇ ପାରବେ। ମିଲନ ସପ୍ତା ପଟ ପୁରା ଭରିଛେ। ଦେଖୁନ୍, କେତେ ଏଟା ହେତକିଟା, ଏଟା ଯେନ୍ଟା ରେଟ୍ ଜାନବାରେ ଚାହୁଁଛନ୍, ଆମକୁ ମେସେଜ କରୁନ୍।